ଚାଲିଛେ ମୁଙ୍ଗା ଶାଲେ କାମ୍, ସୂତା ବୁନାନୁ ରଙ୍ଗ କରା ତକ୍, ତାକେ କପଡ଼ା ବୁନି କରି ବିକବାର୍ ତକ୍। ସବୁ କାମ୍ ନିଜେ କରୁଛନ୍। ରୋଜଗାର ଦେଇଛେ ହାତ ବୁନା କପଡ଼ା। ବରଗଡ଼ ଜିଲ୍ଲା ଭଟଲି ବ୍ଲକ ଚଢ଼େଇ ପଞ୍ଚାୟତର ନୂଆପାଲି ଗାଁର କରମ ସାନି ସ୍ୱୟଂ ସହାୟକ ଗୋଷ୍ଠୀର ମହିଳାମାନେ ହାତ ବୁନା କପଡ଼ା ଲାଗି ହେଇପାରିଛନ୍ ଆତ୍ମନିର୍ଭର। 4 ବର୍ଷ ଆଘରୁ ଇ ଗ୍ରୁପଟା ବନା ହେଇଥିଲା ବେଲକି ଇହାଦେ ଗ୍ରୁପ ନେ 10 ଜଣ ମହିଳା ଅଛନ୍। କରମ ସାନି ସ୍ୱୟଂ ସହାୟକ ଗୋଷ୍ଠୀର ସବୁ ସଭ୍ୟା ବୁନାକାର କୁଟୁମ୍ନୁ ଆସିଥିବାର ବେଲକି କପଡ଼ା ବୁନବାରଟା ତାଙ୍କର କୁଲ ବ୍ୟବସାୟ। ମେହେର ଲୋକ୍ ଆଉ ସୂତାନୁ ଧରିକରି କପଡ଼ା ହେବାର୍ ତକ୍ 10 ପ୍ରକାର କଲେ ଯାକ କପଡ଼ା ହେଇପାରୁଛେ। ଯେନ୍ଟା କି ସୂତା ଘିନି ଆନୁଛୁଁ, ସେଟାକେ ଉକଲା, ପୁରା, ବନ୍ଧା, ରଙ୍ଗ କରା, ସବୁ ନଲି ଭରା, ସବୁ କରି ସାରଲା ପରେ କପଡ଼ା ରେଡି ହଉଛେ 10 ନମ୍ବର ପ୍ରକାରରେ। ଟୁକେଲକର ଗାଉନ ହଉ କି ପିଲାକର କୁର୍ତ୍ତା ହଉ, ଫ୍ରକ୍ ହଉ, ଜାଣା ହଉ, ଯେତେ ତାର୍ ମାନେ ଫେନ୍ସି ଜିନିଷ୍ ମିଲଲେ ଭିଲ ସମ୍ବଲପୁରୀର ଦାମ୍ ନାଇଁ କମବା। ଆଉ ସମ୍ବଲପୁରୀ ବହୁତ ଚଲୁଛେ। ଆଉ ଗ୍ରୁପ୍ ନୁ ମିଶୁଛୁଁ, ଲୋନ୍ ଆନୁଛୁଁ, ବୁନେଇ କରୁଛୁଁ, ସବୁ ସୁବିଧା ହେଇପାରୁଛେ, ଘର୍ ଦୁଆର୍ ବି ରେଡି କରି ପାରୁଛୁଁ। ଆଗଲି ଘରୁ ନାଇଁ ବାହାରି ଦଉଥେଇ ଶାଶ୍ ଶଶୁର୍ ମାନେ, ଗ୍ରୁପ୍ ହେଲା ବୋଲି ସବୁ ନିକେ ଯାଇ ଆସି ପାରୁଛନ୍। ଗ୍ରୁପ୍ କିନଲା ବେଲୁ ସଭେ ଭଟାକେ ଯାଇକରି ନିଜର୍ ଗୁଡ଼େ ନିଜେ ଠିଆ ହେଇକରି ସେଟା କରୁଛନ୍। ସେମାନେ ସଭେ କପଡ଼ା ବୁନା ଘରୁ ଏକା ଶିଖିଥିବାର ବେଲକି ମିଶନ ଶକ୍ତିର ସହଯୋଗ ନେ ଇ ପାରମ୍ପରିକ ବେଉସାକେ ଆଗକେ ବଢ଼ାବାର ସାଙ୍ଗେ ନିଜେ ଦୁଇ ପଇସା କମଉଛନ୍। ଇମାନେ ଆଘନୁ ଇ କାମକେ ଶିଖିଥିଲେ, ହେଲେ ରୋଜଗାର କରବାରଟା ଇମାନଙ୍କର ଲାଗି ସେତେ ସହଜ ନାଇଁ ଥାଇ। କାରଣ ନିଜର ଖର୍ଚ୍ଚା ନେ ସୂତା, ରଙ୍ଗ, ଅଲଗା ସବୁ କଞ୍ଚାମାଲ ଆନିକରି କପଡ଼ା ବୁନୁଥିଲେ। ଗ୍ରୁପ କଲାକେ ଖେପ୍ ଖେପ୍ କରି 4 ଲାଖ ଟଙ୍କା ଲୋନ୍ ଆନିଛନ୍ ଆର୍ କପଡ଼ା ବୁନବାର ମୂଲ କରିଛନ୍। ପିଲାମାନଙ୍କର ସାର୍ଟ ଆର୍ ଡ୍ରେସ୍ କପଡ଼ା ବୁନୁଛନ୍। ନିଜର ଘରର କାମ ସରଲେ ନିଜର ନିଜର ମଙ୍ଗା ସାଲେ କପଡ଼ା ବୁନା କାମେ ଲାଗିଥିସନ୍। ସୂତା କାଟବାର, ରଙ୍ଗ କରବାର ସବୁ କାମ ଇମାନେ କରସନ୍। ଗୁଟେ ଗୁଟେ କପଡ଼ାକେ 2ରୁ 3 ଦିନ ଲାଗୁଛେ। ଡ୍ରେସ୍ କପଡ଼ା, ସାର୍ଟ କପଡ଼ା ବାହାରଲା ଉତାରୁ ତାକେ ନେଇକରି ବିକୁଛନ୍। ଇମାନଙ୍କର କହେବାର ଅନୁସାରେ ବେହେରା ବଜାରକେ ନେଇକରି ବିକିଥିସନ୍। ଆମର୍ କାମ କବାର୍ କରି କରି ଦୁଇ ପଇସା ଆମେ ହାତେ ରଖି ପାରୁଛୁଁ। ଗ୍ରୁପ୍ କଲା ବେଲୁ ଦୁଇ ପଇସା ହାତେ ରହି ପାରୁଛେ। ଏନ୍ତା ଗ୍ରୁପ୍ ବୁଝେଇ କରି ବିଲ ପଇସା ରଖି ପାରୁଛୁଁ। ନିଜକେ ଖୁସ୍ ଲାଗୁଛେ, ପଇସା ରହୁଛେ ହାତେ ବଲିକରି। ମାସ୍କେ ମାସ୍ ଏନ୍ତା ଗ୍ରୁପ୍ ବୁଝଉଛୁଁ। ଯେନ୍କେ ଯିବାର୍ ପଡୁଛେ ବିଲ, ସେନ୍କେ ମିଟିଂ ମାନକେ ବିଲ ଯାଉଛୁଁ ଯେ ଖୁସ୍ ଲାଗୁଛେ। ବେଗ୍ ନିକେ ଯାଉଛୁଁ ଯେ ବିଲ ପାଞ୍ଚ ଲୋକର୍ ସାଙ୍ଗେ ମିଶି ପାରୁଛୁଁ ଯେ ବିଲ ଖୁସ୍ ଲାଗୁଛେ। ସବୁ ନିକେ ଯିବାର୍ ପଡୁଛେ, ଯେନ୍କେ କାମ୍ ଘରର୍ କାମ୍ ଉସରେଇ କରି ଆମେ ଯାଏସୁଁ। ସକାଲୁ ଉଠି କରି ଯେନ୍ ଦିନ କାମ୍ ଗ୍ରୁପ୍କେ ଆଏବ ବଲିକରି କହିଥିସନ୍, ସେଦିନ ଯାଏସୁଁ ଆରୁ ଆମର୍ କାମ୍ କବାର୍ କରି କରି ସେନୁ ମିଟିଂ ନିକେ ଯାଏସୁଁ, ମିଟିଂ ଶୁନସୁଁ ଆର୍ ଫେନ୍ ପଲେଇ ଆଏସୁଁ। ନିଜର୍ ରୋଜଗାର୍ କରି ପାରୁଛୁଁ, ହାତେ ଦୁଇ ପଇସା ରହୁଛେ ବଲିକରି ଖୁସ୍ ଲାଗୁଛେ ଇହାଦେ। ହାତ ବୁନା କପଡ଼ାନୁ ଏକା ମହିଳାମାନେ ଦୁଇ ପଇସା କମଉଥିବାର ବେଲକେ ଆର୍ଥିକ ହିସାବେ ସଶକ୍ତ ହେବାର ସାଙ୍ଗେ ନିଜର କୁଟୁମ୍ ଚଲାବାର ନେ ବି ଭାଗିଦାର ହେଇପାରୁଛନ୍। ମିଶନ ଶକ୍ତିର ଲକ୍ଷ୍ୟ ଏକା ସେଟା ଏ ଯେ ମହିଳାମାନେ ଯେ ଯାହା ବି କାମ କରୁନ୍, ନିଜେ କିଛି ରୋଜଗାର ପାଉନ୍ ଆର୍ ନିଜର ଗୁଡ଼େ ନିଜେ ଠିଆ ହେଉନ୍। ସବୁ ନିଜେ କରସୁଁ, ନିଜେ ବାନ୍ଧି କରି, ନିଜେ କାମ କରିକରି, ସୂତା କାମ ସବୁ ନିଜେ, ନିଜର ତିଆରି ଏ ସବୁ। ଘରର୍ କାମ ସବୁ କରିକରି ଉସରେଇ କରି ସେ କାମ ଆମେ କରସୁଁ, ଆଉ ସବୁକେ ମେଣ୍ଟେନ୍ସ କରସୁଁ ଆମେ। ଆଉ SHG ଗ୍ରୁପ୍କେ ଆମେ ଯେନ୍ ଟାଇମ୍କେ ଦରକାର ଲାଗ୍ବା, ମାସକ ଥରେ ଆମେ ମିଟିଂ କଲେ ଯାଏସ୍ କରସୁଁ। ପହେଲା ସୂତାକେ ରଙ୍ଗ କରସୁଁ, ସେଥୁ ତେହେରୁ ବାନ୍ଧ ବାନ୍ଧସୁଁ, ସେଟା ତିଆର୍ କରସୁଁ, କପଡ଼ା ବୁନସୁଁ, ବଜାରକେ ନେସୁଁ, ଆଉ ବିକ୍ରି କରସୁଁ ସେଟା। ଆଉ ବିକ୍ରି କରିକରି ସେଟା ଆମେ ସେଥୁ ଲୋନ୍ ସୁଝି କରି ଆମେ ସେ ଧନ୍ଦାରେ ଅଛୁଁ ଆମେ। ଆମେ କାମ୍କେ ଉସରେଇ ନେସୁଁ ଆଘନୁ ବଢ଼େ ପୁରୁ ଉଠିକରି ସବୁ ଘରର୍ କାମ୍ କରିକରି ଆମେ ସେ କାମ୍ କରସୁଁ। ସବୁ କାମ୍ କରିକରି ସବୁ ସେ ପଇସା ହେଲା ବେଲକେ ଆମକୁ ଭଲ୍ ଲାଗ୍ସି ତେହେରୁ। ଆମେ ଆଗ ଘରର୍ କାମ୍ କରୁଥିଲୁଁ, ଆଉ ହେନ୍ତେ ଚଲୁଥିଲୁଁ। ଇହାଦେ SHGରେ ମିଶଲୁଁ କି ଇଟା, ସବୁ କପଡ଼ା ଲତା, ସେନୁ ପଇସା ଆନିକରି ସବୁ ବୁନାବୁନି କରିକରି ସେନୁ ସବୁ ଭଲ୍ କାମ୍ କରିକରି ସବୁ ନିକେ ଆମେ ବ୍ୟାଙ୍କ୍ ନିକେ ଯାଇକରି ପଇସା ପତର୍ ଅନା ନିଆ ସବୁ କରିକରି ସମସ୍ତଙ୍କର୍ ସାଙ୍ଗେ ଭେଟ୍ ଘାଟ୍ ପଡ଼ିକରି ଆମେ ଆଡଜଷ୍ଟ କରୁଛୁଁ। ଇହାଦେ ଆମେ GM କଲେଜର ସାର୍ଟିଂ ମାନେ ବୁନୁଛୁଁ, ଆଉ ସବୁ ସେଟା ଚାଲୁ ହଉଛେ ବେଶୀ କରି, ହେଲେ ସେଟା ଆମେ ତିଆର୍ କରିକି ସବୁ ବୁନୁଛୁଁ। ଆଉ ସେଟା ସବୁ ଆମେ ଦଉଛୁଁ, ସେ ବଜାରକେ ସବୁ ଯାଉଛେ, ସେନୁ ସେ ଆଡ଼କେ ସବୁ ଚାଲୁ ହଉଛେ। ସେଥୁ ଆମେ ଭଲ୍ ହେଇକରି ଅଛୁଁ, ସେଟା ଚଲୁଛୁଁ। ପିଲାମାନଙ୍କର୍, ଟୁକେଲମାନଙ୍କର୍ ସବୁ ସାର୍ଟ କପଡ଼ା ମାନେ ବୁନୁଛୁଁ, ସେଟା ଚାଲୁ ହଉଛେ ଇହାଦେ। ସମସ୍ତେ ସେଟା ନଉଛନ୍, ସେଥିରୁ ଆମେ ଭଲସେ ଚଲୁଛୁଁ ଇହାଦେ। ଭଲ୍ ଲାଗୁଛେ ସବୁ। ଆଉ ଭଲ୍ସେ ସଭେ ସେଟା କରିକରି ସମସ୍ତେ ଅଛୁଁ, ଗୁଟେ ହେଇକରି, ଗୁଟେ ଗଠନ୍ ହେଇକରି ସମସ୍ତେ ଅଛୁଁ, ସେଥିରୁ ସବୁ କରିକରି। ବରଗଡ଼ନୁ ଦେଖୁଥିଲେ ଯୋଗିତା ସାହୁଙ୍କର ରିପୋର୍ଟ।